ହ୍ୟାଲୋ ଗାଇସ୍, ଆଜି ମୁଁ ମୋର ପହିଲା ବ୍ଲଗ୍ ଷ୍ଟାର୍ଟ କରୁଛେ, ଯେନ୍ଟାକି ମୃଜା ସାଙ୍ଗେ ପୂର୍ଣ୍ଣ କଳସୀ ଦେଖାଉଛେ। ପହିଲା ମୃଜା ସାଙ୍ଗେ ପୂର୍ଣ୍ଣ କଳସୀ କେନ୍ତା ଦିଶୁଛେ ଯେ କମେଣ୍ଟ କରିବେ। ଏ କଳସୀଟା କାହା ଲାଗି ବସା ହେଇଛେ, ଆସୁନ୍ ଆମେ ଆଗକେ ଭିଡ଼ିଓ ଦେଖିକରି ଜାନ୍ମା। ପୌଷ ଅମାବାସ୍ୟାର ବୋଲ ଯାତ୍ରା ଆମର ଗାଁରେ ଆରମ୍ଭ ହେଇଗଲାନ। ତ ଯେକୌଣସି ଗୋଟେ ଯାତ୍ରା ହଉ କିମ୍ବା ନାମଯଜ୍ଞ ହଉ, କଳସ ଯାତ୍ରାଟା ନିହାତି ଜରୁରୀ। ତ ସେହି ବୋଲ ଯାତ୍ରା ଉପଲକ୍ଷେ ବର୍ତ୍ତମାନ କଳସ ଯାତ୍ରାଟା ହେଉଛି। ଦେଖିପାରୁଥିବେ, ଗାଁର ଝିଅ ବୋହୂମାନେ ରଙ୍ଗ ବିରଙ୍ଗର ଶାଢ଼ୀ କପଡ଼ା ପିନ୍ଧିକରି ଗୋଟେ ଔଷଧଟେ କିଏ ହାତେ ତ କିଏ ମୁଣ୍ଡେ କଳସ ବୋହିକରି ମଣ୍ଡପ ପାଖକେ କଳସକେ ନେଇ ଯାଉଛନ୍। କଳସ ଯାତ୍ରାର ପରେ ପରେ ଇଟା ଯେହେତୁ ବୋଲ ଯାତ୍ରା ଏ, ତ ବୋଲ ଭଗବାନକୁ ଆନୁଛନ୍। ଆଉ ବୋଲ ଭଗବାନକୁ ଆଣିଲା ବେଲେ ଗାଁର ପ୍ରତ୍ୟେକ ଝି ବୋହୂମାନେ ବୋଲ ଭଗବାନଙ୍କର ଗୋଡ଼ ଧୋଇକରି ପୂଜା କରୁଛନ୍। ମୁଁ ଯେହେତୁ ଗାଁର ବଡ଼ ହେ, ତ ମୁଇଁ ବି ବୋଲ ଭଗବାନଙ୍କର ଗୋଡ଼ ଧୋଇକରି ପୂଜା କରିଦେଲି। ଏ ଯାତ୍ରାଟା ଆଜିରୁ 4 ଦିନ ତକ୍ ହେବା। ଏ 4 ଦିନ ଭିତରେ ବହୁତ ସାରା ପ୍ରୋଗ୍ରାମ ମାନେ ଅଛି, ଯେନ୍ଟାକି ମୁଇଁ ବ୍ଲଗ୍ସରେ ନିଶ୍ଚୟ ଆନମି ଆଉ ଆପଣମାନଙ୍କୁ ନିଶ୍ଚୟ ଦେଖାମି। ମୋର୍ ପ୍ରତ୍ୟେକ ଭିଡ଼ିଓ ଦେଖବାର୍ ଲାଗି ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। Thank you.